ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ତର୍ପଣ କୁମାର ପ୍ରଧାନ। ଜୁହାର। ପହଲା ମୁଖିଆ ଖବର। ବିକଶିତ ଭାରତ ଲାଗି ଆଏବା ଦୁଇ ଦଶନ୍ଧି ଗୁରୁତ୍ୱପୂର୍ଣ୍ଣ, କହେଲେ ପ୍ରଧାନମନ୍ତ୍ରୀ। ରାଏଜେ ଥାପନା ହେବା ମେଣ୍ଟାଲ ହେଲ୍ଥ କାଉନସେଲିଂ ସେଣ୍ଟର, କହେଲେ ଉପମୁଖ୍ୟମନ୍ତ୍ରୀ। ବାହାରଲା ଯୁଗ୍ମ ପ୍ରବେଶିକା ପରୀକ୍ଷା ଜେଇଇ ମେନ୍ ପରୀକ୍ଷା ଫଲ୍। ଆଉର୍ ଯୋରନ୍ଦା ଆର୍ ଖଲିଆପାଲିନୁ ମୂଲ ହେଲା ପ୍ରସିଦ୍ଧ ମାଘମେଲା। ଏଥର ପୂରା ଖବର। ବିକଶିତ ଭାରତ ଲାଗି ଆଏବା ଦୁଇଟା ଦଶନ୍ଧି ବହୁତ ଗୁରୁତ୍ୱପୂର୍ଣ୍ଣ ବୋଲି ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି କହିଛନ୍। ନୂଆଦିଲ୍ଲୀର ଯଶୋଭୂମିନୁ ଭାରତ ଶକ୍ତି ସପ୍ତାହ 2025କେ ଆଭାସୀ ଜୋରେ ଉଦ୍ଘାଟନ କରିକରି ଶ୍ରୀ ମୋଦି କହିଛନ୍, ଆଏବା 5 ବଛର ଭିତରେ ଆମେ ବଡ଼ ମାଇଲଖୁଟା ପାର କରବାରକେ ଯାଉଛୁଁ। ଗଲା 10 ବଛର ଭିତରେ ଭାରତ ପୃଥିବୀର 10 ନମ୍ବର ଅର୍ଥବ୍ୟବସ୍ଥାନୁ 5 ନମ୍ବରକେ ପୁହଞ୍ଚିଛେ। ଆଏଜ୍ ଭାରତ ପୃଥିବୀର 3 ନମ୍ବର ସବୁନୁ ବଡ଼ ସୌରଶକ୍ତି ଉତ୍ପାଦକ ଦେଶ ହେଇପାରିଛେ। ଇତାର ଛଡ଼ା ଅଣଜୀବାଶ୍ମ ଇନ୍ଧନ ଶକ୍ତି କ୍ଷମତା ଭିଲ୍ ତିନ୍ ଗୁନା ବଢ଼ିଛେ ବୋଲି ଶ୍ରୀ ମୋଦି କହିଛନ୍। ଭାରତ ନିଜର ଅଭିବୃଦ୍ଧି ସହେତେ ସାରା ପୃଥିବୀର ବିକାଶକେ ଭିଲ୍ ତୁର୍ତି କରିଛେ ବୋଲି ପ୍ରଧାନମନ୍ତ୍ରୀ କହିଛନ୍। 21st century Bharat की सेंचुरी है। भारत अपनी ही नहीं, दुनिया की ग्रोथ को भी ड्राइव कर रहा है और इसमें हमारे एनर्जी सेक्टर की बहुत बड़ी भूमिका है। ଓଡ଼ିଶା ବିଧାନସଭାର ବଜେଟ୍ ଅଧିବେଶନ ଆଏବା ଗୁରୁବାର ମୂଲ ହେବା। ଏଥିର୍ଲାଗି ଆଏବା କାଲ୍ ବାଚସ୍ପତି ସୁରମା ପାଢ଼ୀଙ୍କର ଅଧ୍ୟକ୍ଷତାଥି ଗୁଟେ ସର୍ବଦଳୀୟ ବୈଠକ ବସବା। ବଜେଟ୍ ଅଧିବେଶନକେ ସୁରୁଖୁରୁଥି ଚଲାବାରକେ ବାଚସ୍ପତି ଶ୍ରୀମତୀ ପାଢ଼ୀ ସବୁ ଦଲର ନେତାମାନଙ୍କର ସହଯୋଗ କାମନା କରବେ। ବଜେଟ୍ ଅଧିବେଶନଥି 28ଟା କାର୍ଯ୍ୟଦିବସ ରହେବା। ଆଏବା 17 ତାରିଖ ଦିନ ରାଜ୍ୟର ପୂର୍ଣ୍ଣାଙ୍ଗ ବଜେଟ୍ ଉପସ୍ଥାପନ କରାଯିବା। ମହିଳାମାନଙ୍କରନୁ ଦେଖାଦେଉଥିବାର ମାନସିକ ଚାପର ସମାଧାନ ଲାଗି ରାଜ୍ୟ ସରକାର ମେଣ୍ଟାଲ ହେଲ୍ଥ କାଉନସେଲିଂ ସେଣ୍ଟର ଥାପନା କରବେ ବୋଲି ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା କହିଛନ୍। ଭୁବନେଶ୍ୱରନୁ ରାଜ୍ୟ ମହିଳା କମିଶନର ଥାପନା ଦିବସଥି ଯୋଗ ଦେଇକରି ଶ୍ରୀମତୀ ପରିଡ଼ା କହିଛନ୍, ମହିଳାମାନଙ୍କର ମାନସିକ ସ୍ୱାସ୍ଥ୍ୟ, ବିବାହ ବିଚ୍ଛେଦକେ କମାବାର ଦିଗେ ଇ କେନ୍ଦ୍ର କାମ କରବା। ମହିଳା କମିଶନକେ ଆହୁରି ସଶକ୍ତ କରବାର ଲାଗି ରାଜ୍ୟ ସରକାର ଯୋଜନା କରୁଛନ୍ ଆର୍ ଖୁବ୍ ଜଲଦି ଇ ବାବଦେ ପଦକ୍ଷେପ ନିଆହେବା ବୋଲି ଉପମୁଖ୍ୟମନ୍ତ୍ରୀ କହିଛନ୍। ଯଦି ମହିଳାଙ୍କ ନେତୃତ୍ୱରେ ବିକାଶ ହବ, 2036ରେ ଓଡ଼ିଶାର ହବ, 2047ରେ ହବ, ତାହେଲେ ବିକଶିତ ଓଡ଼ିଶାରେ ନାରୀ ଶକ୍ତି କେମିତି ହବା ଦରକାର, ଆର ଗୋଟେ ବିତର୍କ ହବା ଦରକାର ଏବଂ ସମାଜର ଲୋକମାନେ ଆର ବିତର୍କ କରିବା ଦରକାର ଏବଂ ସରକାରକୁ ରୂପରେଖ ଦେବା ଦରକାର। ତେଣୁ ମହିଳାଙ୍କ ପାଇଁ ମୁଁ ଭାବୁଛି ଏଇ ସମୟ ହଉଛି ବିଲକୁଲ ସହି ସମୟ, ଯୋଉଥିରେ ଆମେ ସମସ୍ତେ ୱାନ୍ ଲାଇନ୍ ହେଇ ଅଛେ। ମୋଦି ଗ୍ୟାରେଣ୍ଟି ମହିଳା ସୁରକ୍ଷା ଉପରେ ଅଛି। ମହିଳାମାନଙ୍କୁ ସଶକ୍ତ କରିକରି ସେମାନଙ୍କର ଭିନ୍ ଭିନ୍ ସମସ୍ୟାର ସମାଧାନ କରବାର ଲାଗି ଜାତୀୟ ମହିଳା ଆୟୋଗଙ୍କର ତରଫୁ ଭୁବନେଶ୍ୱର ଠାନେ ଗୁଟେ ମହିଳା ଜନଶୁଣାଣୀ କାର୍ଯ୍ୟକ୍ରମ ହେଇଯାଇଛେ। ଜାତୀୟ ମହିଳା କମିଶନ ଆପଣଙ୍କ ଦ୍ୱାରରେ ଶୀର୍ଷକ ଇ କାର୍ଯ୍ୟକ୍ରମଥି ଜାତୀୟ ମହିଳା କମିଶନ ଅଧ୍ୟକ୍ଷା ବିଜୟା ରାହତକରଙ୍କର ଉପସ୍ଥିତିଥି ଇ କାର୍ଯ୍ୟକ୍ରମ ଆୟୋଜିତ ହେଇଥିଲା। ମହିଳାମାନଙ୍କର ଭିନ୍ ଭିନ୍ ବିଚାରାଧୀନ ମାମଲାମାନଙ୍କର ସମାଧାନ ଆର୍ ସମସ୍ୟାମାନଙ୍କର ତୁର୍ତି ଫଇସଲା କରବାର ଲାଗି ଜନଶୁଣାଣୀ ଶିବିର ଆୟୋଜନ କରାଯାଇଥିଲା। ସୁଭଦ୍ରା ଯୋଜନାଥି ଆଏଜ୍ ତକ୍ 98 ଲାଖ ମହିଳା ସାହାଯ୍ୟ ଟଙ୍କା ପାଇଛନ୍ ଆର୍ ଆଏବା ଖେପ୍ ଭିତରେ ହିତାଧିକାରୀଙ୍କର ସଂଖ୍ୟା 1 କୋଟିକେ ପୁହଞ୍ଚିବା ବୋଲି ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା କହିଛନ୍। ଶ୍ରୀମତୀ ପରିଡ଼ା କହିଛନ୍, ଯେନ୍ ମହିଳାମାନେ ଡାଇରେକ୍ଟ ବେନିଫିଟ୍ ଟ୍ରାନ୍ସଫର, ଡିବିଟି ନାଇଁ କରିପାରି ପାଖର ବ୍ୟାଙ୍କମାନକେ ଯାଇକରି ଜଲଦି କରେଇ ନଉନ୍। ମାର୍ଚ୍ଚ 8 ତାରିଖ ସୁଭଦ୍ରା ଯୋଜନାର 2 ନମ୍ବର ଖେପ୍ ସାହାଯ୍ୟ ଟଙ୍କା ଦେବାର ମୂଲ କରାଯିବା। ଏଥିଲାଗି ମାର୍ଚ୍ଚ 31 ତାରିଖ ଭିତରେ ହିତାଧିକାରୀମାନେ ପଞ୍ଜୀକରଣ କରିପାରବେ ବୋଲି ଉପମୁଖ୍ୟମନ୍ତ୍ରୀ କହିଛନ୍। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ଯୁଗ୍ମ ପ୍ରବେଶିକା ପରୀକ୍ଷା ଜେଇଇ ମେନ୍ ପରୀକ୍ଷାର ଫଲ୍ ଆଏଜ୍ ବାହାରିଛେ। ଜେଇଇ ମେନ୍ ସେସନ 1 ପରୀକ୍ଷାଥି 12,58,000 ଛାତ୍ରଛାତ୍ରୀ ପରୀକ୍ଷା ଦେଇଥିଲେ। 14 ଜଣ ଛାତ୍ରଛାତ୍ରୀ 100 ପ୍ରତିଶତ ନମ୍ବର ରଖିକରି ପାସ୍ କରିଛନ୍। 14 ଜଣ ଭିତରୁ ଝନେ ନ ଛାତ୍ରୀ ରହିଛନ୍। ଓଡ଼ିଶା ମାଧ୍ୟମିକ ଶିକ୍ଷା ପରିଷଦ ତରଫୁ ହେବାରକେ ଥିବାର ମେଟ୍ରିକ ପରୀକ୍ଷା ଆଏବା 21 ତାରିଖନୁ ମୂଲ ହେବା। ଏଥିର୍ଲାଗି ଛାତ୍ରଛାତ୍ରୀମାନେ ବୋର୍ଡ ୱେବସାଇଟ୍ www.bseodisha.ac.in ନୁ ଆଡମିଟ୍ କାର୍ଡ ଡାଉନଲୋଡ୍ କରିପାରବେ। ଇତାର ସହିତ ରାଜ୍ୟ ମୁକ୍ତ ବିଦ୍ୟାଳୟ ପରୀକ୍ଷା ମଧ୍ୟମା ଆର୍ ପତ୍ର ବିନିମୟ ପରୀକ୍ଷାର୍ଥୀଙ୍କର ଆଡମିଟ୍ କାର୍ଡ ଭିଲ୍ ଇ ୱେବସାଇଟ୍ନୁ ମିଲୁଛେ ବୋଲି ପରିଷଦ ତରଫୁ କୁହାଯାଇଛେ। ପରୀକ୍ଷା ପେ ଚର୍ଚ୍ଚା 2025 କାର୍ଯ୍ୟକ୍ରମର 2 ନମ୍ବର ଶୃଙ୍ଖଳା ଥି ଆଏବା କାଏଲ୍ ବଲିଉଡ ଅଭିନେତ୍ରୀ ଆର୍ ମାନସିକ ସ୍ୱାସ୍ଥ୍ୟର ବକ୍ତା ଦୀପିକା ପାଦୁକୋନ ଛାତ୍ରଛାତ୍ରୀମାନଙ୍କର ସାଙ୍ଗେ ଇ ବିଷୟ ଥି ନିଜର ବିଚାର ବିନିମୟ କରବେ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏଜ୍ ଇ ବାବଦେ ସାମାଜିକ ଗଣମାଧ୍ୟମ ଥି ସୂଚନା ଦେଇକରି କାର୍ଯ୍ୟକ୍ରମ ଜରିଏ ଛାତ୍ରଛାତ୍ରୀ ମାନସିକ ଚାପ, ମାନସିକ ସ୍ୱାସ୍ଥ୍ୟ ଆର୍ ସୁସ୍ଥତା ଉପରେ ଭିନ୍ ଭିନ୍ ପ୍ରଶ୍ନର ଉତ୍ତର ପାଇପାରବେ ବୋଲି କହିଛନ୍। ଢେଙ୍କାନାଲ ଜିଲ୍ଲା ଯୋରନ୍ଦା ମହିମା ଗାଦିନୁ ବିଶ୍ୱପ୍ରସିଦ୍ଧ ମାଘମେଳା ଆଏଜଠାନୁ ମୁହ୍ଲେଇଛେ। ବିଶ୍ୱ କଲ୍ୟାଣ ଲାଗି ଆଏଜ୍ ବେଲବୁଡେ ମହିମା ସନ୍ନ୍ୟାସୀମାନେ ଘି ଦେଇକରି ଝାଡ଼ର ଦୀପ ଜଲେଇଛନ୍। ଇ ମେଳା ଆଏବା 13 ତାରିଖ ତକ୍ ଚାଲବା। ଆନ୍ଧ୍ରପ୍ରଦେଶ, ଛତିଶଗଡ଼, ପଶ୍ଚିମବଙ୍ଗ, ବିହାର ଆର୍ ଆସାମନୁ ମହିମା ସନ୍ନ୍ୟାସୀମାନେ ମେଳାଥି ଭାଗ ନେଉଛନ୍। ସନ୍ଥକବି ଭୀମଭୋଇଙ୍କର ସିଦ୍ଧି ଆର୍ ସମାଧି ପୀଠ ସୁବର୍ଣ୍ଣପୁର ଜିଲ୍ଲା ଖଲିଆପାଲିଠାନେ ମାଘ ମେଲା ପାଲନ ଉଧେ ଆଏଜ୍ ଚତୁର୍ଦ୍ଦଶୀ ପରବ୍ ପାଲିତ ହେଇଛେ। ପୀଠନୁ ଥିବାର ଶୂନ୍ୟ ମନ୍ଦିର, କଠଉ ମନ୍ଦିର, ଭୀମଭୋଇଙ୍କର ସମାଧି ମନ୍ଦିରନୁ ପାରମ୍ପରିକ ରୀତିନୀତି ଅନୁସାରେ ପୂଜା କରାଯାଇଥିଲା। ଆଏଜ୍ ମହିମାଧର୍ମୀ ବାବାମାନେ 108 ପାଖୁଡ଼ା ଝାଡ଼ବତୀ ଲଗେଇଥିଲେ। ଗବେଷକ ଆର୍ ସାହିତ୍ୟିକମାନେ ଯୋଗ ଦେଇକରି ଆଲୋଚନା କରିଥିଲେ। ଏ ଅବସରେ ସାଧୁ ପ୍ରଭାକର ଦାସଙ୍କୁ ଭୀମଭୋଇ ସ୍ମୃତି ସମ୍ମାନ ଦିଆଯାଇଥିଲା। ରାଜ୍ୟ ସରକାର ବିକଶିତ ଓଡ଼ିଶା 2036କେ ନଜର ଥି ରଖିକରି ସ୍ମାର୍ଟ ଆଉ ସ୍ଥାୟୀ ସହର ବିକାଶ ଲାଗି ଭିନ୍ ଭିନ୍ ପଦକ୍ଷେପ ନେଇଛନ୍। ଗୃହ ଆଉ ନଗର ଉନ୍ନୟନ ବିଭାଗ ପ୍ରମୁଖ ସଚିବ ଉଷା ପାଢ଼ୀଙ୍କର ଅଧ୍ୟକ୍ଷତା ଥି ହେଇଥିବାର ବୈଠକ ଥି ସହରାଞ୍ଚଳ ବିକାଶ ପ୍ରକଳ୍ପ ଚଲାବାର ଲାଗି ଭିନ୍ ଭିନ୍ ପୌରାଞ୍ଚଳ ସଂସ୍ଥାମାନଙ୍କର ଭୂମିକା ଉପରେ ଆଲୋଚନା କରାଯାଇଥିଲା। ଇତାର ସହିତ ସହର ଇଲାକାରେ ନିୟମିତ ଭାବେ ହପ୍ତାକ ଥରେ ଉନ୍ନୟନମୂଳକ କାମର ସମୀକ୍ଷା କରବାର ଲାଗି ଶ୍ରୀମତୀ ପାଢ଼ୀ ବିଭାଗୀୟ ଅଧିକାରୀମାନଙ୍କୁ ନିର୍ଦ୍ଦେଶ ଦେଇଥିଲେ। ରାସ୍ତା ସୁରକ୍ଷାକେ କମ୍ କରବାର ଆର୍ ଦୁର୍ଘଟଣା ରୋକବାର ଲାଗି ରାଜ୍ୟ ବାଣିଜ୍ୟ ଆଉ ପରିବହନ ବିଭାଗ ଜୋର ଦେଇଛେ। ବିଭାଗର ପ୍ରମୁଖ ଶାସନ ସଚିବ ଉଷା ପାଢ଼ୀଙ୍କର ଅଧ୍ୟକ୍ଷତା ଥି ଆଏଜ୍ ଭୁବନେଶ୍ୱର ଠାନେ ଇ ବାବଦ ଗୁଟେ ବୈଠକ ହେଇଯାଇଛେ। ବୈଠକ ସୂଚନା ଅନୁସାରେ ବେପାରୁଆ ଗାଡ଼ି ଚାଳକମାନକୁ କାବୁ କରବାର ଲାଗି ରାଜ୍ୟର ସବୁ ଗୁରୁତ୍ୱପୂର୍ଣ୍ଣ ରାଜପଥମାନକେ ଇଣ୍ଟେଲିଜେଣ୍ଟ ଏନଫୋର୍ସମେଣ୍ଟ ମ୍ୟାନେଜମେଣ୍ଟ ସିଷ୍ଟମ ବ୍ୟବସ୍ଥା କରାଯିବା। ଜହ ଦୁର୍ଘଟଣା ଘଟୁଥିବାର ରାସ୍ତା, ବ୍ଲାକ୍ ସ୍ପଟ୍‌ମାନକେ ଚିହ୍ନଟ କରାଯାଇକରି ଇତାର ସୁଧାର ଦିଗେ ତୁର୍ତ୍ତି କାମ କରାଯିବା। ଭୁବନେଶ୍ୱର, ସମ୍ବଲପୁର, ରାଉରକେଲା, ପୁରୀ ଆର୍ ବ୍ରହ୍ମପୁର ସହରେ ସଡ଼କ ନିୟମ ନାଇଁ ମାନୁଥିବାର ଲୋକର ଉପରେ କଡ଼ା ନଜର ରଖବାରକେ ରାସ୍ତାମାନକେ ଜହ ସିସିଟିଭି କ୍ୟାମେରା ଲଗାଯିବା ବୋଲି ବୈଠକ ଥି ନିଷ୍ପତ୍ତି ହେଇଛେ। ନିର୍ଭୁଲ ପାଞ୍ଜି ତିଆର କରବାର ଲାଗି ଆଏଜ୍ ପୁରୀ ଶ୍ରୀମନ୍ଦିର କାର୍ଯ୍ୟାଳୟ ଠାନେ ପାଞ୍ଜି ସମୀକରଣ ବୈଠକ ବସିଥିଲା। ଶ୍ରୀମନ୍ଦିର ମୁଖ୍ୟ ପ୍ରଶାସକ ଅରବିନ୍ଦ ପାଢ଼ୀଙ୍କର ଅଧ୍ୟକ୍ଷତା ଥି ହେଇଥିବାର ବୈଠକନୁ ପାଞ୍ଚଟା ପାଞ୍ଜିର ପ୍ରକାଶକ ଯୋଗ ଦେଇଥିଲେ। ଶ୍ରୀମନ୍ଦିରର ଭିନ୍ ଭିନ୍ ପରବ୍ ତିଥିର ସାଙ୍ଗେ ତାଲମେଲ ରଖିକରି ପାଞ୍ଜିମାନକେ ନିର୍ଭୁଲ ଭାବେ ତଥ୍ୟ ପ୍ରକାଶ କରବାର ଲାଗି ଆଲୋଚନା ହେଇଥିଲା। ଏଥି କେନ୍ସି ଭୁଲ ହେଲେ ଶ୍ରୀମନ୍ଦିର ଆଇନ ଅନୁସାରେ କଡ଼ା କାର୍ଯ୍ୟାନୁଷ୍ଠାନ ନିଆଯିବା ବୋଲି ଶ୍ରୀ ପାଢ଼ୀ କହିଛନ୍। ଇ ଅବସରେ ପାଞ୍ଚଟା ପ୍ରକାଶନ ସେମାନଙ୍କର ପାଞ୍ଜିର ପାଣ୍ଡୁଲିପି ଶ୍ରୀମନ୍ଦିର ପ୍ରଶାସନକେ ହସ୍ତାନ୍ତର କରିଛନ୍। ବୁର୍ଲା ବୀର ସୁରେନ୍ଦ୍ର ସାଏ ଇନଷ୍ଟିଚ୍ୟୁଟ୍ ଅଫ୍ ଟେକ୍ନୋଲୋଜି ଭିସୁଟ୍ ଠାନେ ଏନ୍ଏସ୍ଏସ୍ ପ୍ରଶିକ୍ଷଣ, ଉପଦେଷ୍ଟା ଆର୍ ଓରିଏଣ୍ଟେସନ କାର୍ଯ୍ୟକ୍ରମ ହେଇଯାଇଛେ। ଏନ୍ଏସ୍ଏସ୍ ଓଡ଼ିଶାର ପ୍ରଶିକ୍ଷଣ ଅଧିକାରୀ ନିରଦ ବରଣ ଖୁଣ୍ଟିଆଙ୍କର ଦେଖରେଖ ଥି ସାମାଜିକ ସେବା ପ୍ରକଳ୍ପମାନଙ୍କର ବରକସ୍ କାର୍ଯ୍ୟକ୍ରମ ଉପରେ ଆଲୋଚନା ହେଇଥିଲା। କାର୍ଯ୍ୟକ୍ରମ ଥି ଭିନ୍ ଭିନ୍ ଅଧିକାରୀମାନେ ଯୋଗ ଦେଇଥିଲେ। ନୂଆପଡ଼ା ଜିଲ୍ଲା ଖଡ଼ିଆଲ ଠାନେ ଗଲାକାଏଲ୍ ବ୍ଲକ ସ୍ତରୀୟ ଜନଶୁଣାନୀ ଶିବିର ହେଇଯାଇଛେ। ଶିବିର ଥି ଜିଲ୍ଲାପାଳ ସୁଭାଷ ଚନ୍ଦ୍ର ରାଇତା ଯୋଗ ଦେଇକରି ଲୁକର ଅଭିଯୋଗ ଶୁନିକରି ସମାଧାନ ଲାଗି ବିଭାଗୀୟ ଅଧିକାରୀମାନଙ୍କୁ ନିର୍ଦ୍ଦେଶ ଦେଇଥିଲେ। ପୁରୀ ଶ୍ରୀମନ୍ଦିରନୁ ଆଏବା କାଏଲ୍ ମହାପୁରୁମାନଙ୍କର ଗଜ ଉଦ୍ଧାରଣ ବେଶ ହେବା। ପୌରାଣିକ ମତ ଅନୁସାରେ ଶ୍ରୀମନ୍ଦିରନୁ କେନ୍ କାଲୁ ମହାପୁରୁମାନଙ୍କର ଗଜ ଉଦ୍ଧାରଣ ବେଶ ହେଇ ଆସୁଛେ। ମଧ୍ୟାହ୍ନ ଧୂପ ଉତରୁ ରତ୍ନ ସିଂହାସନ ଥି ଶ୍ରୀ ବିଗ୍ରହଙ୍କର ଗଜ ଉଦ୍ଧାରଣ ବେଶ କରାହେବା। ଇ ଅବସରେ ଶ୍ରୀମନ୍ଦିରନୁ ସ୍ୱତନ୍ତ୍ର ନୀତିକାନ୍ତି ହେବା ବୋଲି ଶ୍ରୀମନ୍ଦିର ପ୍ରଶାସନ ତରଫୁ ସୂଚନା ଦିଆଯାଇଛେ। ଇହାଦେ ପାଣିପାଗ। ରାଇଜେ ସବୁନୁ କମ୍ ତାପମାତ୍ରା ସାମାନ୍ୟ କମବାର ସହେତେ ଜହ ତାପମାତ୍ରା ବଢ଼ବାରକେ ଲାଗିଛେ। ଆଏବା 2 ଦିନ ତକ୍ ପାଗ୍ ଏନ୍ତା ରହେବା। ଇତାର ଉତରୁ ସବୁନୁ କମ୍ ତାପମାତ୍ରା 2ନୁ 4 ଡିଗ୍ରୀ ତକ୍ କମବା ଆର୍ ଶୀତ୍ ବଢ଼ବା ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ଅନୁମାନ କରିଛେ। ଆଏଜ୍ ରାଜ୍ୟର 22ଟା ସହରର ସବୁନୁ ଜହ ତାପମାତ୍ରା 33 ଡିଗ୍ରୀ ଉପରେ ରହିଥିଲା। ଝାରସୁଗୁଡ଼ାନ ରାଜ୍ୟର ସବୁନୁ ଜହ ଦିନର ତାପମାତ୍ରା 36.6 ଡିଗ୍ରୀ ସେଲସିୟସ ରେକର୍ଡ କରାଯାଇଥିଲା। ଶେଷେ ମୁଖିଆ ଖବର ଫେର୍ ଘାଏ। ବିକଶିତ ଭାରତ ଲାଗି ଆଏବା 2 ଦଶନ୍ଧି ଗୁରୁତ୍ୱପୂର୍ଣ୍ଣ, କହେଲେ ପ୍ରଧାନମନ୍ତ୍ରୀ। ରାଇଜେ ଥାପନା ହେବା ମେଣ୍ଟାଲ ହେଲ୍ଥ କାଉନସେଲିଂ ସେଣ୍ଟର, କହେଲେ ଉପମୁଖ୍ୟମନ୍ତ୍ରୀ। ବାହାରଲା ଯୁଗ୍ମ ପ୍ରବେଶିକା ପରୀକ୍ଷା ଜେଇଇ ମେନ୍ ପରୀକ୍ଷା ଫଲ୍। ଆଉର୍ ଯୋରନ୍ଦା ଆର୍ ଖଲିଆପାଲିନୁ ମୂଲ ହେଲା ପ୍ରସିଦ୍ଧ ମାଘ ମେଲା। ଆଜିର ଆଞ୍ଚଲିକ ଖବର ଇନୁ ଶେଷ ହେଲା। ଜୁହାର।